ଆଜି ଆମେ ପକାମୁ ଲିଆ ବଡ଼ି। ଆଉ ଲିଆ ବଡ଼ି ପକାବାର୍ ଲାଗି ଏଟା ସକାଲୁ ସକାଲୁ ନେଇକେ ତାର୍ ତିଆରି ଚାଲିଛେ। ମୋର୍ ମା ଏଟା ଶିଲେ ବାଟ୍ବେ ଇହାଛେନି କା କଞ୍ଚା ମିର୍ଚା, ଧନିଆ ପତର୍ ଆଉ ଜିରା, ଆଉ ତାର୍ ସାଙ୍ଗେ ଫିର୍ ଲାଲ୍ ଲାଲ୍ ମିର୍ଚା ବି ଗୁଟେ ଗୁଟେ ପଡ଼ିଛେ। ବାପରେ ବାପ୍, ବହୁତ ବଢ଼ିଆ ଲାଗ୍ସି, ପୁରା ଟେଷ୍ଟି ଲାଗ୍ସି ଲିଆ ବଡ଼ି ଥିରେ ପଡ଼ଲେ। ବାସ୍ନା ବି ବହୁତ ବଢ଼ିଆ ହେବା, ଖାଇଲେ ବି ପୁରା ଟେଷ୍ଟି ଲାଗ୍ବା। ତ ଏନୁ ମୋର୍ ମା ପୁରା ଏଟା ଦେଖୁନ୍, ଘାରି ଘାରି ଭଲସେ ପୁରା ବାଟି ଦେବେ ମସ୍ତ। ତାପରେ ଆମେ ଲିଆ ବଡ଼ି ଥିରେ ଦେଇକରି ଲିଆ ବଡ଼ି ପକାମୁ। ଆଉ ଦେଖୁନ୍, ଏଟା ମୋର୍ ମା ବାଟି କରି ରଖିଦେଲେନ, ପୁରା ମସ୍ତ ହେଇଛେ। ଆଉ ଏଟା ଧୋବ୍ ରାଏସ୍, ଯେନ୍ଟା କି ଲିଆ ବଡ଼ି ଥିରେ ଦେମୁ। ତାପରେ ଇଆଡ଼େ ଅଛେ ଏଟା ନମକ୍, ଆଉ ଏଟା ନେଇକେ କଖାରୁ ପାଏନ୍ଟା, ବରି ପକେଇଥିଲି ବେଲେ କଖାରୁ ପାଏନ୍ଟା ରଖିଦେଇଥିଲି। ତ କଖାରୁ ପାଏନ୍ ଟିକେ ଦେଲେ ବରି ଭଲ୍ ହେସି। ଆଉ ଏଟା ଏବେ ମୋର୍ ମା ଲିଆ ଡେକ୍ଚି ଥିରେ ଏଟା ରୁକି ଦଉଛନ୍। ମାନେ ଯେତ୍କି ପକାମୁ ଲିଆ ବଡ଼ିଟା, ସେ ହିସାବରେ ନଉଛନ୍। ଆଉ ଇ ଲିଆଟା ନେଇକେ ମୋର୍ ମା ଗାଁନୁ ହିଁ ଆନି ଦେଇଥିଲେ। ଆଉ ଗୁଟେ ବି ନେଇକେ ଖଇ ନାଇନ ଲିଆ ଥିରେ, ପୁରା ଧୋବ୍ ହେଇଛେ ଲିଆ ଆଉ ପୁରା ମସ୍ତ ହେଇଛେ। ଆଉ ଦେଖୁନ୍, ଏଟା ମୋର୍ ମା ଅଧା ଦେଇଦେଲେ ଆଉ ଅଧା ରଖିଦେଇଛନ୍। ତାରପରେ ଏବେ ଏଇଟା ଦେଇ ଦଉଛନ୍ ନମକ୍, ମାନେ ଯେନ୍ତା କି ବରିଥିରେ ପଡ଼ଲେ ଭଲ୍ ଲାଗୁଥିବା, ମାନେ ସ୍ୱାଦ୍ ଅନୁସାର୍ ନମକ୍ ଦେଇ ଦଉଛନ୍। ତାରପରେ ଏବେ ଦେଇଦେବେ ରାଏସ୍, ରାଏସ୍ ଦେଇ ଦଉଛନ୍। ଦେଖୁନ୍, ମସ୍ତ ପୁରା ହେବା ବରିଟା ଆଜି। ଆପଣମାନେ ଭିଡ଼ିଓରେ ପୁରା କଣ୍ଟିନ୍ୟୁ ରହୁନ୍, ତାରପରେ ହିଁ ଜାନିପାରବେ। ଆଉ ଭଲ୍ ଲାଗଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ବିଲକୁଲ ନି ଭୁଲବେ। ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ଟିକେ ସେୟାର କରିଦେବେ ପ୍ଲିଜ୍, ଗୁଟେ ଲାଇକ୍ କରିଦେବେ। ଆଉ ତ ଦେଖୁନ୍, ମୋର୍ ମା ଏଇଟା କଖାରୁ ପାଏନ୍ ଦେଇଦେଲେ। ଆଉ କଖାରୁ ପାଏନ୍ ଏତ୍କିଥିରେ ତ ନାଇଁ ହୁଏ, ବେଲେ ଆଉ ଟିକେ ଫେରିକା ମୋର୍ ମା ଅଲଗା ଘରର୍ ପାଏନ୍ ଟିକେ ଦେବେ ସେଥିରେ। ତ ଦେଖୁନ୍, ଏଟା ଫେରିକା ଘରର୍ ପାଏନ୍ ଟିକେ ମୋର୍ ମା ଦେଇ ଦଉଛନ୍। ଆଉ କଖାରୁ ପାଏନ୍ ଅଧା ଫେରିକା ରଖିଦେଇଛନ୍, ଆଉ ଥରେ ଫେରିକା ପକାମୁ। ତ ଇନୁ ଇଟା ମୁଇଁ ନେଇକେ ସାନି ଦଉଛେଁ। ଧନଶ୍ରୀ ଆମର୍ ଉଠି ପଡ଼ଲା ବେଲେ ମା ଫେରିକା ଧରବାର୍ ଲାଗି ଗଲେ ବେଲେ ମୁଇଁ ଏଟା ସାନି ସୁନା ଦଉଛେଁ, ତୁମେ ଧରି ତ କହେଲି ବେଲେ ମା ଧନଶ୍ରୀକେ ଧରିଛେ। ତ ମୁଇଁ ସବୁ ଲିଆକେ ଦେଖୁନ୍, ସାନି ଦେଲି। ଆଉ ସାନି ଦେଲା ପରେ ଦେଖୁନ୍ କେତେ ମାନେ କମ୍ ହେଇଗଲା ଯେ। ଆଉ ଏବେ ଏଇଟା ମୁଇଁ ଗୁଟେ ଖାପନି ନେଇଛେଁ, ଯେନ୍ଟା କି ମାନେ ଗୋଲ୍ ଗୋଲ୍ ହେବା ଆଉ ସୁନ୍ଦରିଆ ସୁନ୍ଦରିଆ ଦିସ୍ବା, ତ ସେଥିର୍ ଲାଗି। ତ ଚାଲୁନ୍ ଏବେ ପକାମା। ଆଉ ଏଇଟା ମୁଇଁ ପକେଇ ଦେଇଛେଁ ପଟି, ତାର୍ ଉପରେ ପକେଇ ଦେଇଛେଁ ଧୁତି, ଆଉ ଆମେ ଏନ୍ତା କରି ହିଁ ପକାସୁଁ। ତ ଦେଖୁନ୍, ମୁଇଁ ପକେଇକରି ଆପଣମାନଙ୍କୁ ଦେଖଉଛେଁ। ପୁରା ଦେଖୁନ୍, ଟିକେ ମାନେ ପିଟି ଦେବେ ବେଲେ ନିକେ ଭଲ୍ ହେବା। ଆଉ ପହେଲା ମୁଇଁ କଲି କିନି ବେଲେ ଟିକେ ମାତ୍ର ଲଟକୁଥିଲା, ତ ଏନ୍ତା ବନେ ଟିକେ ମାନେ ପିଟି ଦେବେ ବେଲେ ହିଟିଯିବା। ମୁଇଁ ଅଧା ପକାଲି, ଆଉ ଏଟା ଫେରିକା ମୋର୍ ମା ପକଉଛନ୍। କାଁ କରି ବେଲେ ନିକେ ହଜବେଣ୍ଡ ଉଠିଲେ ନ, ତ ସେ ଚା ପିଇବେ, ତାଙ୍କର୍ ଲାଗି ମୁଇଁ ଚା ବନାମି। ତ ମା କହେଲା, ଏଟା ମୁଇଁ ପକେଇ ଦଉଛେଁ, ତୁଇ ଯା ଚା ବନେଇଦେବୁ କହେଲା। ଆଉ ମା ଝି ଆମେ ଦୁହେଁ ମିଶିକିରି ପକାମୁ। ଆଉ ମୋର୍ ମା ବି ଦେଖୁନ୍ ପୁରା ମସ୍ତ ପକଉଛେ। ଆଉ ଖାପନିଥିରେ ନିକେ ପାଏନ୍ ଟିକେ ଦେଇଦେଲେ ପୁରା ମସ୍ତ ହଉଛେ। ତ ମୋର୍ ମା ନିକେ ପାଏନ୍ ଟିକେ ଦେଇ ଦଉଛେ। ଆଉ ମୁଇଁ ପତଲା ପତଲା କଲେ ଟିକେ କାଣା ହେବା କି ମାନେ ଜଲ୍ଦି ଶୁଖି ବି ପାରବା, ଆଉ ଛାନଲା ବେଲେ ନିକେ ମସ୍ତ ପୁରା ଫୁଲବା। ଆଉ ବେଶୀ ମୋଟା କରିଦେଲେ ନିକେ ଫୁଲି ବି ନା ପାରେ ଆଉ ଶୁଖି ବି ନା ପାରେ। ତ ସେଥିର୍ ଲାଗି ପତଲା ପତଲା କରୁଛେ। ଆଉ ମୁଇଁ ଯେତେବେଲେ ପହେଲା ଫାଷ୍ଟ ଗୁଟେ ନା ପକାଲି କି ହେଟା ବହୁତ ମାନେ ମୋଟା ହେଇଗଲା। ତ ପତଲା ପତଲା କରି ଏନ୍ତା କରି ସବୁ ଆମେ ମା ଝି ପକାମୁ। କଖାର୍ ବରି ପକେଇଛୁଁ 4 କେଜି, ଭାତ୍ ବରି ପକେଇଛୁଁ ଦି ପଲ୍ଲା, ଡାଲିଆ ବରି ପକେଇଛୁଁ ଏତ୍କି। ଆର୍ ପକେଇଥିତୁ ଯେ ବହୁତ୍ ଜୋର୍ ଖରା କରୁଛେ। ଖରା କରୁଛେ ବୋଲେ ଏଟା ଛତା ଧରିକି ଚରଚରି ଗଲାନ ଖରା। AC ଥି ରହେଲା ଲୋକ୍ ଖରା ଦିନ ରହି ନି ହୁଏ ବୋ। ନା ମା? ଆଉ ଦେଖୁନ୍, ବହୁତ୍ ବଢ଼ିଆ ହେଇଛେ, ପୁରା ମସ୍ତ ହେଇଛେ। ଜୁହାର, ଜୟ ମା ସମଲେଇ। ଆଶା କରୁଛେ ମା ସମଲେଇଙ୍କ ଦୟାନୁ ଆପଣମାନେ ସମସ୍ତେ ବହୁତ ବଢ଼ିଆରେ ଥିବେ ବୋଲି। ଆମେ ବି ସମସ୍ତେ ବହୁତ ବଢ଼ିଆରେ ଅଛୁ। ଆଉ ଏଟା ଟିଫିନ୍ ଲାଗି ମୁଇଁ ବନେଇ ଦଉଛେ ଚକୁଲି। ଆଉ ଯେତେ ଗରମ ଲାଗୁଛେ ଯେ ନାଇକେଁ ଫ୍ରେଣ୍ଡସ୍, ମାନେ ଭିଡ଼ିଓ ଦେବାର୍ ଲାଗି ବିଲକୁଲ ବି ଇଚ୍ଛା ହିଁ ନାଇଁ ଲାଗବାର୍। ଦେଖୁନ୍, ଶୀତଳ ଷଷ୍ଠୀ ବି ପଲେଇଗଲା, ବର୍ଷା ଟିକେ ବି ନାଇଁ ହେଲା। ଆଉ ଇ ଭିଡିଓଟା ନିକେ ମୋର୍ ବହୁତ ହି ମାନେ ଲେଟ୍କେ ଯାଉଛେ, ଏତେ ଲେଟ୍କେ ଯାଉଛେ ଯେ କାଣା କହେମି ଆପଣମାନଙ୍କୁ, ଦେବାର୍ ଲାଗି ଇଚ୍ଛା ହିଁ ନାଇଁ ଲାଗବାର୍ ଗରମ ଲାଗି ବୋଲି। ଆଉ ଦେଖୁନ୍, ଏଟା ମୋର୍ ଧନଶ୍ରୀ ଖାଏବା ଚକେଲ, ତ ଫାଷ୍ଟ ଏଟା ମୁଇଁ ତାହାକେ ଦେଇଦେମି। ଆଉ ତାର୍ ଲାଗି ନିକେ ପୁରା ମୁଇଁ ଦେଖୁନ୍, ଛୋଟ୍ ଛୋଟ୍ କରି ଦଉଛେଁ, ତ ଛୋଟ୍ ଛୋଟ୍ କରି ଦେଇଦେଲେ ସେ ନିଜେ ହିଁ ମାନେ ବସିକରି ଖାଇଦେବା। ଚକଲି ଖାଏବା ମୋର୍ ଧନଶ୍ରୀ, ନେ। ହଁ, ଧନଶ୍ରୀ ନିଜେ ହିଁ ଖାଇଦେବା। ଦେଖୁନ୍, କେତେ ପକାବା, କେତେ ଖାଏବା। ଭଲ୍ ଲାଗୁଛେ ବେଟା? ଭଲ୍ ଲାଗୁଛେ ସୁନା? ଗୁଟେ ଗୁଟେ ଖାଏସନ୍ ବେଟା। ସବୁ କେବେ ହାତେ ନେଇ ଯିବା ଆର୍ ଖାଏବା। ଦେଖୁନ୍ କେନ୍ତା ଖାଉଛେ, ଦେଖୁନ୍ ଝିଅ। ଟିକେ ହସି ଦେ ତ, ହସି ଦେ ତ। ସୁନା ଝିଅ। ଅଧା ଅଧୁରା ସରିଛେ ମୋର୍ ରନ୍ଧା ବଢ଼ାଟା। ଆଉ ଏବେ ଇଟା ମୁଇଁ ବସେଇଛେଁ ଲଲିତା ଶାଗ୍, ମା ଗାଁରୁ ଆନି ଦେଇଥିଲା। ଲଲିତା ଶାଗ୍ ଆନି ଦେଇଥିଲା ଆଉ ଗଦ ଶାଗ୍ ଆନି ଦେଇଥିଲା। ବେଲେ ଗଦ ଶାଗ୍ ଥାଉ, ଅଲଗା ଦିନ ରାନ୍ଧିନ, ଆଜି ଲଲିତା ଶାଗ୍ ରାନ୍ଧସି ବୋଲି ଭାବଲି। ତ ଏଟା ଶୁଖା ଲଙ୍କା, ତେଥରୁ ଲେସୁନ୍, ଆଉ ଟମାଟର, ସୁର୍ଷୋ ଏନ୍ତା ଦେଇକରି ମୁଇଁ ବନେଇ ପକଉଛେଁ ଲଲିତା ଶାଗ୍କେ। ଆଉ ଏଟା ଦେଖୁନ୍, ମାଛ ଅନା ହେଇଥିଲା, ତ ସୁର୍ଷୋ ବେସାରେ ମାଛଟା ଏଟା ବନେଇଛେଁ। ଆଉ ଅଧା ଛାନଲାଟା ଫେରିକେ ରଖିଦେଇଛେଁ। ଅଧା ଲୋକ୍ ଛାନଲାଟା ବି ଖାଏସନ୍, ଆର୍ ଅଧା ଲୋକ୍ ଝୋଲିଆଟା ଖାଏସନ୍। ତ ସେଥିର୍ଲାଗି ଅଧା ଝୋଲ୍ କରିଛେଁ, ଆଉ ଅଧା ଛାନଲାଟା ରଖିଦେଇଛେଁ। ଆଉ ଏଟା ଦାଏଲ୍, ରାହେଡ଼ ଦାଏଲ୍ ନୁହେଁ ପରଛେଁ ତାଲି, ପରଝିମି। ଆଉ ରାହେଡ଼ ଦାଏଲ୍ ସମସ୍ତେ ତ ନି ଖାଉଁ, ହଜବେଣ୍ଡ ଖାଲି ଖାଏବେ ନ, ଆଉ ଧନଶ୍ରୀ ଟିକେ ଖାଏବା, ମାମା ଟିକେ ଆମର୍ ଖାଏବେ। ଆଉ ଏଟା କିନି ଦେଖୁନ୍, ଚିଙ୍ଗୁଡ଼ି ଅଧା ରଖିଦେଇଛେଁ, ଆଉ ଟିକେ ବାକି ଜଷ୍ଟ ହଜବେଣ୍ଡ ଲାଗି ବନେଇଦେମି। ତ ଏଟା ସୁର୍ଷୋ ବେସର ଟିକେ କସଲାଟା ରଖିଦେଇଛେଁ। ତ ମୋର୍ ଶାଗ୍ ହେଇଗଲେ ଫେର୍ ଆପଣମାନଙ୍କୁ ମୁଇଁ ଆଗକେ ସେୟାର କରୁଛେଁ। ବୁଦ୍ଧି ଦେଖୁନ୍, ବାପାର ମୋର୍ ବୁଦ୍ଧି ଦେଖୁନ୍, ବାପାର ବୁଦ୍ଧି ଦେଖୁନ୍। ହେଁ? ଡବା ଆନି କରି, ହେଁ? ଏଟା କାଣା ହଉଛେ? ହେଁ? ଦୁଷ୍ଟ ଝିଅ, ହେଁ? ଡବା ଉପରକେ ଚଢ଼ବାରଟା, ହେଁ? ଏ ମା, ପଡ଼ିଯିବା ରେ ମୋର୍ ମା, ଏ ମା, ମା ଗୋ, ପଡ଼ିଯିବୁ। ହେଁ। ସବୁ କେନ୍ତା ପକେଇଛେ ଦେଖୁନ୍। ରାନ୍ଧୁ ରାନ୍ଧୁ କରୁଛେ। ପଡ଼ିଯିବୁ ବେଟୁ। ରାନ୍ଧୁ ରାନ୍ଧୁ ଟିକେ କରିଦେ ସୁନା। ରାନ୍ଧୁ ରାନ୍ଧୁ ଟିକେ। ଇମା ଗୋ, ଇମା ଗୋ, ଇମା ଗୋ। ହଁ, ରାନ୍ଧୁ ରାନ୍ଧୁ କରୁଛେ। ରାନ୍ଧୁ ରାନ୍ଧୁ। ହଁ, ବଢ଼ିଆ ରାନ୍ଧୁଛେ ମୋର୍ ଧନ। ହଁ, ହଁ। ଦେଖୁନ୍, ଡବା କେନ୍ତା ଉଞ୍ଚୁଛେ ଦେଖୁନ୍। ହେଁ? ଏଥିରେ ଅଟା ଅଛେ। ଆଉ ସେ ଡବାକେ ସେ ଉଞ୍ଚୁଛେ। ଆଉ ଦେଖୁନ୍, କେନ୍ତା ଦୁଷ୍ଟ ବୁଦ୍ଧି ଦେଖୁନ୍, ଦୁଷ୍ଟ ବୁଦ୍ଧି। ପଡ଼ିଯିବୁ ଭଟ୍। ଏ କାଣା? ବାପା ଶୁଇ ପଡ଼ଲା କେଁ ଗା? ହେଁ? ଗଲା, ଗଲା, ଗଲା। ଗଲା ଦୁଷ୍ଟ ଝିଅ, ବଦମାସି ଝିଅ। ବାପା ଶୁଇ ପଡ଼ଲା କେଁ ଗା? ବାପା ଡେ, ବାପା ଡେ କରିଦେ, କରିଦେ ତ ସିନା। ପଡ଼ିଯିବୁ ଗୋ, ଦୁଷ୍ଟ ଖାଲି। ପଡ଼ିଯିବୁ। ଦେଖୁନ୍, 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 କେନ୍ତା ଡବା ଉଞ୍ଚୁଛେ। ପଡ଼ିଯିବୁ ଗୋ ବାପା। ଦୁଷ୍ଟ ବାପା। ଆଉ ଟିଫିନ୍ ଲାଗି ଏଟା ସନ୍ଧ୍ୟାରେ ନେଇକରି ଆସିଛନ୍ ପନିର୍ ରୋଲ୍, ଚିକେନ୍ ରୋଲ୍, ଚାଉମିନ୍ ଆଉ ମଞ୍ଚୁରିଆନ୍ କରି। ସମସ୍ତଙ୍କର ଗୁଟେ ଗୁଟେ ମନ୍ ପସନ୍ଦ କହୁନ୍ ତ ଫ୍ରେଣ୍ଡସ୍। ଆଉ ଯାହାକେ ଯେନ୍ଟା ପସନ୍ଦ ସେଟା ହିଁ ମାନେ ଖାଇବାର୍ କଥା। ଆଉ ଜବରଦସ୍ତି କେନ୍ସି ଜିନିଷ୍ ବି ମାନେ ବିଲକୁଲ୍ ନାଇଁ ଖାଇବାର୍ କଥା, ଭଲ୍ ନାଇଁ। ଦିହର୍ ଲାଗି ବି ଭଲ୍ ନାଇଁ ଆଉ ନିଜକେ ବି ଭଲ୍ ନାଇଁ ଲାଗେ। ଆଉ ମୋର୍ ମନ୍ ପସନ୍ଦ ଆପଣମାନଙ୍କୁ କହିଛେଁ, ଫେର୍ ବି ଥରେ ମୁଇଁ କହିଦଉଛେଁ। ମତେ ନା ବହୁତ ବଢ଼ିଆ ଲାଗ୍ସି, ମୋର୍ ଫେଭରେଟ୍ ଯେନ୍ଟା କି ପନିର୍ ରୋଲ୍। ପନିର୍ ରୋଲ୍ ବହୁତ ବଢ଼ିଆ ଲାଗ୍ସି ମତେ। ତ ଏଇଟା ଦେଖୁନ୍, ମୁଇଁ ପ୍ଲେଟ୍ ଥିରେ କାଢ଼ି କାଢ଼ି ନଉଛେଁ ସମସ୍ତଙ୍କର୍ ଲାଗି। ସମସ୍ତେ ଆମେ ଏକାସରେ ବସିକରି ଖାଇମୁ ମସ୍ତ ପୁରା। ଆଉ ରାତିରେ ଏଇଟା ଫେରିକା ନେଇକରି ଆସିଛନ୍ ଚିକେନ୍ ତରି ରେଷ୍ଟୁରାଣ୍ଟନୁ। ଆଉ ଦେଖିପାରୁଥିବେ, ପୁରା ମସ୍ତ ହେଇଛେ ଆଉ ପିସ୍ ବି ମାନେ ବଢ଼ିଆ ବଢ଼ିଆ ପିସ୍ ହେଇଛେ। ପୁରା ଟେଷ୍ଟି ଟେଷ୍ଟି ଲାଗ୍ବା ଖାଇଲେ। ତ ଚାଲୁନ୍, ଆଗକେ ଆପଣମାନଙ୍କୁ ସେୟାର କରୁଛେଁ ମୁଇଁ। ଭିଡିଓଟା ଯେହେତୁ ଲେଟ୍ କେ ଯାଉଛେ, ମୋର୍ ଲିଆ ବରିଟା ବି ଶୁଖିଗଲାନ। ତ ଚାଲୁନ୍, ଆପଣମାନଙ୍କୁ ମୁଇଁ ଛାନିକରି ଦେଖେଇ ଦଉଛେ। ଆଉ ଇନୁ ମୋର୍ ଅଏଲ୍ଟା ଗରମ ହେଇଗଲା। ଗରମ ହେଇଗଲା ପରେ ନିକେ ଦେଖୁନ୍, ମୁଇଁ ଏବେ ଏଇଟା ଫାର୍ଷ୍ଟ ଦୁଇଟା ଲିଆ ବଡ଼ି ପକେଇଦେଲି। ଆଉ ଛାନିକରି ଦେଖିଲି ତ ପୁରା ମସ୍ତ ଫୁଲୁଛେ। ତ ଫେର୍କେ ମୁଇଁ ଏଇଟା ତିନିଟା ପକେଇଦେଲି, ଆଉ ଫେର୍କେ ଛାନିଦେଲି, ତ ପୁରା ବହୁତ ବଢ଼ିଆ ହେଇଛେ ଲିଆ ବଡ଼ିଟା। ଆପଣମାନଙ୍କୁ ହାତେ ବି ମୁଇଁ ଦେଖେଇଦେଲି। ଆଉ ଆର ଦିନ ଏଇଟା ମୋର୍ ଟିଫିନ୍ ଟୁଫିନା ସରଲା, ତାପରେ ଭାତଟା ମୁଇଁ ବସେଇ ଦେଇଛେ। ଆଉ ଧନଶ୍ରୀକେ ମା ବୁଲେଇ ନେଇଛେ, ତ ଭାବଲି କି ମୁଇଁ ଫ୍ରିଜଟା ଟିକେ ସଫା କରିଦେସି ବୋଲି। ଆଉ 8 ଦିନେ 15 ଦିନେ ଫ୍ରିଜ୍ କିନି ସଫା ନାଇଁ କଲେ ମତେ ବିଲକୁଲ ବି ମାନେ ଭଲ୍ ନାଇଁ ଲାଗେ। ଆଉ ଫ୍ରିଜଟା ସଫା ସୁତରା ଥିଲେ ଭଲ୍ ଲାଗ୍ସି। ଆଉ ବେଶୀ ଦିନ ଯାକ ମାନେ ରହିଗଲେ ନିକେ ଗୋଟେ ଅଲଗା ବାସ୍ନା ଆଏସି, ବିଲକୁଲ ବି ମାନେ ଭଲ୍ ନାଇଁ ଲାଗେ। ତ ସେଥିର୍ ଲାଗି ଏଇଟା ନିକେ ମୁଇଁ ଭଲସେ ପୁଛି ପୁଛା ଦେମି। ଆଉ ଯେନ୍ ଯେନ୍ ଜିନିଷ୍ ଯେନ୍ ଯେନ୍ ଥିଲା ସବୁ କିଛି ମୁଇଁ ରଖି ରଖି ଦେମି। ତ ଭିଡିଓଟା କେନ୍ତା ଲାଗଲା ଯେ ପ୍ଲିଜ୍ କମେଣ୍ଟ କରି କରି କହେବେ। ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ବିଲକୁଲ ନି ଭୁଲବେ। ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ବି ଟିକେ ସେୟାର କରିଦେବେ। ଫେର୍ ଗୋଟେ ନ୍ୟୁ ଅର୍ ଫ୍ରେଶ୍ ବ୍ଲଗ୍ରେ ଦେଖା ହେମା। ଆପଣମାନେ ବହୁତ ସାରା ଭଲ୍ ପାଇବାର ଦେବେ। ଆପଣମାନକର୍ ଆଶୀର୍ବାଦ, ଆପଣମାନକର୍ ଭଲ୍ ପାଇବାର ହିଁ ଆମକୁ ଆଗକେ ହିଁ ନେବା। ତ ଆଶା ଆପଣମାନେ ବହୁତ ସାରା ଭଲ୍ ପାଇବାର ଦେବେ ବୋଲିକରି। ଆଉ ଯେନ୍ମାନେ ବି ମୋର୍ ଭିଡିଓକେ ଫାର୍ଷ୍ଟରୁ ଲାଷ୍ଟ ଯାକ ଦେଖିଛନ୍, ସମସ୍ତଙ୍କୁ ବହୁତ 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 ଧନ୍ୟବାଦ ଦିଲ୍ ସେ ପୁରା। ତ ଦେଖାମା ଫେର୍ ଗୋଟେ ନ୍ୟୁ ଅର୍ ଫ୍ରେଶ୍ ବ୍ଲଗ୍ରେ। ରହୁଛେଁ, ଟାଟା, ବାଏ ବାଏ, ଜୟ ମା ସମଲେଇ, ଜୟ ଜଗନ୍ନାଥ।